ମୁଇଁ କୁଇଲା କୁଇଲି ଗୋ ମୋର୍ ନାଁଟା, ହଏ ଗୋ ମୋର୍ ନାଁଟା, ମାଇକି ମୋର୍ ନାଁଟା ଦୂତୀ ଛଏଲି। ତୁଇ ଖାଲି ମୋରଟା ଘିଚି ଘିଚି କରି ଫୁଲେଇ ଦେଲୁ ନ। ଏ, ଘିଚି ଘିଚି କରି ବି ତ ତୋର ମୁହଁ ପାନ୍ ଟିକେ ଅଛେ ନା, ହେଲା କେନ୍ ନେ? ପର୍ଦା ଫୁଲେଇ ଦେଇଛି। ଯେ ମାମୁଁ ଗୋ, ଏ, ସତେ ପାନ୍ କେନ୍ ରୁକି ଦେବ ତ? ଏ ତତେ କହିଦେମି ଖୁଲା ଖୁଲି, ଏ ତତେ କହିଦେମି ଖୁଲା ଖୁଲି ଗୋ ମୋର୍ ନାଁଟା, ହଏ ଗୋ ମୋର୍ ନାଁଟା, ମାଇକି ମୋର୍ ନାଁଟା ଦୂତୀ ଛଏଲି। ଆଖି ନା କଜଲ କପାଲେ ସିନ୍ଦୁର, ଆଖି ନା କଜଲ କପାଲେ ସିନ୍ଦୁର। ମାମୁଁ ଗୋ, ମୋର୍ ତ ବେକରେ ପତରି ମାଲି, ମୋର୍ ତ ବେକରେ ପତରି ମାଲି ଗୋ ମୋର୍ ନାଁଟା, ହଏ ଗୋ ମୋର୍ ନାଁଟା, ମାଇକି ମୋର୍ ନାଁଟା ଦୂତୀ ଛଏଲି। ତତେ କହିଦେମି ଖୁଲା ଖୁଲି, ହଏ ଗୋ ସବୁ କହିଦେମି ଖୁଲା ଖୁଲି ଗୋ ମୋର୍ ନାଁଟା, ହଏ ଗୋ ମୋର୍ ନାଁଟା, ମାଇକି ମୋର୍ ନାଁଟା ଦୂତୀ ଛଏଲି। ମଲା ରେ, କାର ମୁହଁ ହାତ ତ। ମାମୁଁ ଗୋ, ଏ, ଆଗା ସୁରେଶ ଗନ୍ଧର୍ବ ପିତାମହର ଗୋ ମା ମୋର୍ ସୌଭାଗ୍ୟବତୀ, ଆଗୋ ମାମୁଁ ମା ମୋର୍ ସୌଭାଗ୍ୟବତୀ। ଗୋଲକପୁରରେ ଗୋଲକ ବିଷ୍ଣୁ ଗୋ ନାଁ ଦେଇଛନ୍ ଗୋ ଦୂତୀ, ଆଗୋ ମାମୁଁ ନାଁ ଦେଇଛନ୍ ଗୋ ଦୂତୀ। ସୁରେଶ ଗନ୍ଧର୍ବ ପିତାମହର ଗୋ ମା ମୋର୍ ସୌଭାଗ୍ୟବତୀ, ଆଗୋ ମାମୁଁ ମା ମୋର୍ ସୌଭାଗ୍ୟବତୀ। ଗୋଲକପୁରରେ ଗୋଲକ ବିଷ୍ଣୁ ଗୋ ନାଁ ଦେଇଛନ୍ ଗୋ ଦୂତୀ, ଆଗୋ ମାମୁଁ ନାଁ ଦେଇଛନ୍ ଗୋ ଦୂତୀ। ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ, ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନି। ମାରିଦେଲା ମା ଗୋ, ଭାଇ ଗୋ, ଦେଖଲୁ ତ ଦା, ଏଁ? ଲନ୍ଦର ଫନ୍ଦର ବୋଲେ କାଣା ଗୋ? ତୁଇ ଲନ୍ଦର ଫନ୍ଦର ବୋଲେ କାଣା ନାଇଁ ଜାନୁଛୁ? କାଲ ମୁହାଁ ନାତି ନାତେନ୍ ଦେଖଲାନ ଗୋ ନନା, ଲନ୍ଦର ଫନ୍ଦର ବୋଲେ କାଣା ନାଇଁ ଜାନୁଛୁ, ଜାନୁଛୁ? ହଁ, ହଁ। ଲନ୍ଦର ଫନ୍ଦର ବୋଇଲେ, ହଁ। ତୁଇ ତ ଜାନିଛୁ ମୁଇଁ ହଉଛେଁ ଛୁଆ ପିଲାର ମା। ଛୁଆ ପିଲାର ମା ହେଲୁ ନ। ହଏ, ହେଲେ ଛୁଆ ପିଲାର ମା ହେଲେ କାଁ କରବୁ? ହଁ। ଆମର ମୁନୁଷଟା ଘୁଡ଼ା ମଦୁଆ। ହେ ଭଗବାନ। ଦିନେ ଯଦି ଏନ୍ତା ତିହାର ବାହାର ହେଇଛେ, ଯାତ୍ରା ପାତି ହେଇଛେ, ହଁ। ମଦ ପାନ୍ ଟିକେ ପିଇ ଦେଲା। ହଁ। 3 ଦିନ ତ ଘରର ମୁହଁ ନାଇଁ ଦେଖେ, ଜାନିଛୁ? ହେଟେ ସାଲୁଡ଼ି କରି ମଜା ଶୁଇଥିବା ହେନ୍ତା। ଆ ଦେଖ ତ, ହେ ମୁନୁଷ ମଦୁଆ ହେଲା ବୋଲିକରି, ହଁ। ଇ ଛୁଆ ପିଲାକେ କାଁ ଭୁକେ ମାରମି କାଁ କହ ମୁଇଁ? ନାଇଁ, ନାଇଁ, ଛୁଆ ପିଲାକେ କାଁ କରି ଭୁକେ ମାରବୁ? ମୁଇଁ କାଁ କରସି ଜାନିଛୁ? କାଁ କରସୁ? ତୋର ମାଝିକେ, ହେତାର ମାଝିକେ, ସେତାର ମାଝିକେ, ସେତାର ମାଝିକେ, ଏନ୍ତା କରି ପାଞ୍ଚଟା, ଆଠଟା, ନଅଟା, 10ଟା ସକାଳ ପହଲେ ଠୋଲ କରିଦେସି। ହଁ। ଆର୍ ପଲାରୁଆ ହଉ, ଜୁଡ଼ଘିଚା ହଉ, ଯେକୌଣସି ରୋଡ ରାସ୍ତାର କାମ ମାନେ ଆସିଲେ, ମାଲିକ ମାନଙ୍କର ନିକେ ଯାଇକରି ମାମୁଁ, ହଁ। ରେଟ୍ ଫେଟ୍ ପଟେଇ ଦେସି। ହଁ। ଆର୍ ତାକର ନିକେ ଠେଲି ଦେସି। ବୋଲେ ହାମା ପଡୁଥିବେ। ଛି ରେ ମା, ଠେଲି ଦେସି ବୋଲେ ନାଇଁ ବୁଝିଲୁ? ନାଇଁ। ଇନେ ଯେତେ ମାଇକିନା ଦେଖୁଛୁ, ମତେ ନାଇଁ ବୁଝିଲେ କୌଣସି କାମ କରନ୍ ନାଇଁ। ପଚରାମି କାଁ? ପଚରା। ପଚରାମି? ପଚରା। ନା ଗୋ, ତାଙ୍କୁ ବୁଝିଲେ ଯାଇ କରସ। ହଁ, କରିଦେ ନା ଗୋ ମା। ହଁ, କରିଦେ ଗୋ। କେନ୍ତି ନାଇଁ? ହେଲା, ହେଲା କା ରେ, କାଲ ମୁହେଁ ବଏଲେ ଯେନ୍ ହଁ କରେ କାଁଥି ଲାଗି ଜାନଛୁ? ଆମର୍ ମାଇକିନା ମାନକର୍ ସର୍ଦାର ଅଛେ ମୁଇଁ। ସର୍ଦାର ଅଛୁ? ହଏ। କେତେ ସେ ତୋର ମେଛା ହେଇଛେ? ଛି, କାଲ ମୁହେଁ ବାଘ ଧରା ଅଧା ବୟସେ ନା ସଜିବୁ ରେ ଦେବିନି। ଦେବିନି? ମୁଇଁ କାଁ ଏରା ସର୍ଦାର ଯେ ମୋର୍ ମେଛା ଥିତା। ଆର୍ କାଁ ସର୍ଦାର ସେ? ମୁଇଁ ତ ଲେଡି ସର୍ଦାର, ଲେଡି ସର୍ଦାର ମାମୁଁ। ମୁଇଁ ତ ଲେଡି ସର୍ଦାର, ଲେଡି ସର୍ଦାର ବୋଲଛି। ମା ଗୋ, ଟୁଣ ବି ନାଇଁ ହଲେଇ ହଉଛେ ରେ, ଆଉ ତୋର ଭେନେଇ ରାଘେ ଜାନିଛୁ। ହେନ୍ତା ନାଇଁ ମାମୁଁ ଗୋ, ଏ। ହଁ। ଆର୍ ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ। ହି ରାଧା କୃଷ୍ଣ ସେବା ହେ ନୀତି ମୁଇଁ କରୁଛେଁ। ଏ ଘାଚି ଲଉଛେ ମାମୁଁ ଗୋ, ଏ, ଏ ଗୀତାକୁ ନା ମାରୁଥିସି ଭାଲି। ଏ ଗୀତାକୁ ନା ମାରୁଥିସି ରହ। ଚାଲୁ କେନ୍ତା ବଲସ? ମୋର୍ ଗୋଡ଼ ପୁଡ଼ିଗଲା। ମାମୁଁ ଗୋ, ଦେଖିଲୁ କାଲୁ ମୁହାଁ, ହେତି ଲାଗି କହେସନ୍, ହଜହଜିଆ ଲୁକର୍ ଦୁଇ ଭାଗ ଜୀବନ ବୋଲସନ୍, ହଜହଜିଆ ନାଇଁ ହେବୁ। ହେଟା ହେତି ଲାଗି ତ ତୋତେ ସୁତରଉଥିଲା, ହଜହଜିଆ ହଉଛୁ ଯେ। ମାମୁଁ ଗୋ, ଏ ତତେ କହିଦେମି ଖୁଲା ଖୁଲି, ହେ ଗୋ ତତେ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା, ହେ ଗୋ ମୋର୍ ନାଁଟା, ହେ ଗୋ ମୋର୍ ନାଁଟା ଦୂତୀ ଛଏଲି। ତତେ କହିଦେମି ଖୁଲା ଖୁଲି, ହେ ଗୋ ସବୁ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା, ହେ ଗୋ ମୋର୍ ନାଁଟା, ହେ କି ମୋର୍ ନାଁଟା ଦୂତୀ ଛଏଲି। ମାମୁଁ ଗୋ, ମୋର୍ ନାଁ କାଁ ହେଲା କି ନାଇଁ? ହେଲା ବୋଲଛ। ହଏ। ତଥାପି ବି ନାଇଁ ହେଲା। ତାର ମୂଲେ ମୂଲେ ନାଇଁ ବୋଲଛେ। ଦେଖୁଛୁ ଗୋ, ଦେଖୁଛ ଦଦା, ତୁମେ ବି ଆଇଛ। ବାଘଲୁ ଦଦା। ପହେଲା ଇନ ନାଁ କାଁ କହେଲେ ପାଞ୍ଚ କାଁ ରୁକି ଦେବ। ଇ ନଟା, ଇ ନଟା। ସତେ ପାଞ୍ଚ କାଁ ରୁକି ଦେବ ତ? ହଁ, ହଁ। ଏତେ ଏତେ ଲୁକ ବାକ ସମସ୍ତେ ଚିହ୍ନିଛନ୍, ଜାନିଛନ୍। ହଁ। ଆର୍ ଇ କାର ମୁହାଁ ନାଇଁ ଚିହ୍ନୁଛେ। ଦେଖ ଗୋ, ତୁମେ ମାନେ ପରା ପାଟକେ ହେଲେ ଶୁନିଥ। ନାଇଁ, ନାଇଁ, ମୁଇଁ ଚିହ୍ନିଛେଁ। ହେନ୍ତା କାଁ? ହେଲେ ନାଁ ଗାଁ ନାଇଁ ଜାନି? କେନ୍ତା ବେଲେ ଜାନି ପାରସେ ନା କି ନାଇଁ? ହେନ୍ତା କାଁ? ବୋଇଲେ ମୋର୍ ଇନ ନାଁ ଗାଁ କହି ଦଉଛେଁ ତ, ଏ? ହଁ। ମାମୁଁ ଗୋ, ହଁ। ଆଗ କେନେ ଜାନି ମୁଇଁ ଦୂତୀ ସଜାନି ଗୋ, ଏ ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆଁ? ପଚର। ହେଥି ଲାଗି ଆଜି ଗାଡ଼ିରୁ ଉତରଲା ସେରେ ନା। ଆଗ କେନେ ଜାନି ମୁଇଁ ଦୂତୀ ସଜାନି ଗୋ, ଏ ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ ଶୁନବା ବଏଲେ ଶୁନ ଗୋ ଶୁନେ କହୁଛେଁ ମୋର୍ ନାଁ। ହେ ଶୁନବା ବଏଲେ ଶୁନ ଗୋ ଶୁନେ କହୁଛେଁ ମୋର୍ ନାଁ। ମାମୁଁ ଗୋ, ଯେନ୍ଟା କି ସେ ଆମର ଉର୍ବଶୀ ଘିବିଲ୍ଲା, ସେ ଆଜ୍ଞାକୁ ଆମର ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ, ଯେନ୍ଟା କି ସରପଞ୍ଚ, ସର୍ବସ୍ୱରେ ରଖିତ ବୋଲାନ୍ତେ କବେନ୍। ସେ ଆଜ୍ଞା ଯାଇ ଗଲେ ବି ଜୟଯୁକ୍ତରେ ବୋଲାନ୍ତେ କବେନ୍। ଆଉର୍ ବାରେ ମାମୁଁ ଗୋ, ଆଗ କେନେ ଜାନି ମୁଇଁ ଦୂତୀ ସଜାନି ଗୋ, ଏ ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ ଶୁନବା ବଏଲେ ଶୁନ ଗୋ ଶୁନେ କହୁଛେଁ ମୋର୍ ନାଁ। ହେ ଶୁନବା ବଏଲେ ଶୁନ ଗୋ ଶୁନେ କହୁଛେଁ ମୋର୍ ନାଁ। ମାମୁଁ ଗୋ। ମାମୁଁ ଗୋ। ମାମୁଁ ଗୋ, ଯେନ୍ଟା କି ଆମର ସେ ମାମୁଁ ଗୋ, ସେ ଆମର ବଳରାମ ସରପଞ୍ଚ ଆଜ୍ଞା ଆସିକିରି ଆମର କଳାର ସମ୍ମାନ ରଖିଛନ୍ତି, ଆଉ 500 ଟଙ୍କା ପୁରସ୍କାର ଦେଇଛନ୍ ତାଙ୍କୁ। ସେଥିଲାଗି ଆମର ଗ୍ରାମ ଦେବାଦେବୀ ମା ଦକ୍ଷିଣକାଳୀ ସୁରେଶ୍ୱରୀ ସମଲେଶ୍ୱରୀ, ମା ଦକ୍ଷିଣକାଳୀ ସୁରେଶ୍ୱରୀ ସର୍ବଶୁଭରେ ରଖିତ ବୋଲାନ୍ତେ କବେ। ସେ ସରପଞ୍ଚ ଆଜ୍ଞା ଯାଇ ଗଲେ ବି ସର୍ବଶୁଭରେ ଯାଉ ବୋଲାନ୍ତେ କବେ। ଆଉର୍ ବାରେ ଦେଖ, ପଇସା ଦେଲେ ନ ପିନ୍ ନାଇଁ ନ କାଲ ମୁହାଁ ତ ତୁ। ଯେ ମାମୁଁ ଗୋ, ସତେ ପାଞ୍ଚ କାଁ ରୁକି ଦେବ ପିଲା, ଦେଖ ତ ନାଇଁ କାଁ ଆଜ୍ଞା? ହେଲେ ଇଥର ଭତ୍ତାଟେ କରେଇ ଦେବ। ଆଜ୍ଞା, ଆଜ୍ଞା। ମୁଇଁ ଆର୍ କାହାକେ ଆଶା କରସି ଯେ, ମୋର୍ କାହାକେ ଆଶା ନାଇଁ, ମୁଇଁ ହେ ସରପଞ୍ଚ ମାନକୁ। ମୁଇଁ ବି ସରପଞ୍ଚ ମାନକୁ କରସି ହେ ଆଶା। ଆମର ହେ ବଳରାମ ସରପଞ୍ଚ ଆଜ୍ଞା ହରକୁ ମୁଇଁ ଖାଲି ଆଶା କରିଥିସି, ଜାନଛୁ କି ନି? କାଥି ଲାଗି ଜାନଛୁ? ଆଜିକାଲି ସରପଞ୍ଚ ମାନେ ଯଦି ଟିକେ ଆଖି ଦେଲେ ମାମୁଁ, କେତେ କାଣା ପାଇବୁ। ଆର୍ ଯଦି ଆଖି ନାଇଁ ଦେଇ, ମତେ ଆଖି ଦେଇଛନ୍ ମାମୁଁ, ତତେ ବି ଭତ୍ତାଟେ କରେଇଦେମି କାଁ? କେତେ ବର୍ଷ ହେଲା କି? ମତେ ଏଇଟା 49 ବର୍ଷ ହେଇଗଲା। 49, ଆର୍ 3 ବର୍ଷ ଅଛେ ନା ଆଜ୍ଞା? ଉଲକିଟେ ହେଉଛେ। ମାମୁଁ ଗୋ, ସତେ ପାଞ୍ଚ ରୁକି ଦେବ ତ। ଆଗ କେନେ ଜାନି ମୁଇଁ ଦୂତୀ ସଜାନି ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ସୀତା ଗୋ ଶ୍ରୀରାମଙ୍କ ଆଶୀର୍ବାଦ। ଶୁଣ ସତୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇଦେ। ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ ଶ୍ରୀରାମଙ୍କ ଆଶୀର୍ବାଦ। ମୁଇଁ ତ କହିଦେଲି ସାଏଁ ସାଏଁ, ମୁଇଁ ତ କହିଦେଲି ସାଏଁ ସାଏଁ। ଶୁନବା ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ଶୁନବା ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ଯେନା ଗାମେ ମୁଗେ। କେଡ଼େ ଘା ଚିଲଉଛେ ଦେଖ ଗୋ ନନା, ତୁଇ ତ ଅଛୁ। ଯେ ମାମୁ, ସତ୍ୟ ଗଲା, ତ୍ରେତୟା ବି ଗଲା, ତାରପରେ କେନ୍ ଯୁଗ ଆଏବା ମାମୁ? ତାପରେ ଆଏବା ଦ୍ୱାପର ଗୋ। ଦ୍ୱାପର ଯୁଗ ଆଏବା ନି କେଁ? ଆଗୋ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ମୁଇଁ ତ ଚାଲି ଆସେ ଝାଏଁ ଝାଏଁ, ମୁଇଁ ତ ଚାଲି ଆସେ ଝାଏଁ ଝାଏଁ। ଶୁନବା ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ଶୁନବା ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ଆଗୋ ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି, ଦଧିବାମନ ହୃଦୟ ଧ୍ୟାୟିଣ ଲେଖିଲେ ପଦକୁ ଯୋଡ଼ି। ହେ ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି, ଦଧିବାମନ ହୃଦୟ ଧ୍ୟାୟିଣ ଲେଖିଲେ ପଦକୁ ଯୋଡ଼ି। ଆମ୍ବ ଗହଣା ତାଙ୍କର ଗାଁ, ଆମ୍ବ ଗହଣା ତାଙ୍କର ଗାଁ। ଶୁନବା ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ଶୁନବା ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ମାମୁ, ମତେ କେନ୍ତା ମୋର ନାଁ ଗାଁ ପଚରାଲ? ହଁ। ତମକୁ ବି କଥାଟେ ପଚରାମି ବୋଲଛେ ମାମୁ ଗା। ମତେ ଫେର୍ କାଣା ପଚରାବା ଗୋ? ନା ଗୋ, ଡରୁଛୁ? ନାଇଁ ଡରୁ। ଏରା ପିଲା ହି କେନ୍ତା ଡରି ମରୁଛେ ଦେଖ ଗୋ ତୁମେ ମାନେ। ଓହୋ, ଏରା ପିଲା ବୋଲେ ତାର ଡର ନାଇଁ ନ ଭାଲ। ଡର ଅଛି ଯେ କେନେ ବଲା? ଏରା ପିଲାକର ସାହସ ଟିକେ ରହେସି ଅଲଗା। ଆର୍ ମାଇକିନା ଟୁକେଲ ମାନକର ସାହସ ରହେସି ଅଲଗା। ବା, ମାଇକିନା ମାନକର ସାହସ ପରା ବଡ଼ ବଡ଼ଟା। ଆର୍? ବଡ଼ ବଡ଼ଟା ପରା ମାଇକିନା ମାନକରଟା। ଆର୍ ଏରା ପିଲାଟା? ସୁରୁ ସୁରୁଟା ପରେ। ଗାଲ ମୁହାଁ, ଇ ସାହସ ମାନେ ବଡ଼ ବଡ଼ଟା ସାନ ସାନଟା ଥିସି। ଇ ଜୀବ ମଧ୍ୟେ ତ ସମସ୍ତଙ୍କର ଜୀବନ ସମାନଟା। ହେଲେ କାଁ କରବୁ, କାହାକେ 80 ବର୍ଷ, କାହାକେ 120, କାହାକେ 60 ବର୍ଷ ଆୟୁଷ କେନ ଦେଇଥିସି ବିଧାତା। ଏ, ତୋର ବବାର କଥାକେ କାନିରେ ଗଣ୍ଠେଇଛେ। ହେନ୍ତା ନି? ହେ, ଦେଖ ତ, ଦେଖି ପାରୁଛୁ? କିଏ ଗୁଟେ ଯେ ମତେ ଦୂତି, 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 ଦୂତି ବୋଲି ଡାକ ଦେଉଛେ। ହେ ଡାକ ଶୁନଲା ବେଲୁ କେନ୍ତା ଲାଗୁଛି ଜାନିଛୁ? କେନ୍ତା ଲାଗୁଛେ? ମୋର୍ ଛାତି ଲଜ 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 ଥରି ଯାଉଛି। ଇଏ ମା, ଥୁକି ଦେଲେ ଡର ଛାଡ଼ସି। ମଶାନ ମୁହାଁ ଏନ ଏନ ଉଷ କଷା ଜାନିଛି। ଯେ ଜାନିଛୁ ବୋଲେ କହିଦେ। କିଏ ଡାକୁଛେ? ମତେ କାଣା ଦେବୁ ଭାଇ? କାଣା ଦେମି, କିଏ ଡାକୁଛେ ମତେ କହ ତ ତୁଇ ପହେଲା। ସେ ବଂଶୀବାଲା, ବଂଶୀବାଲା। ଇ ଗୋପାପୁରର ବଂଶୀ ଜାନେ ଫୁର୍ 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 ଫୁର୍। ଆଜ୍ଞା। ଜଣା ପଡୁଛେ ନା ଗୋ ମା। ବୋଲେ ପିଲା ଡାକୁଛନ୍ ତ। ମତେ କଲେ କେନୁ ଡାକୁଛନ୍ କେଁ? ହେ ମତେ ବେନୁ ପାନି ଡାକୁଛନ୍ କେଁ? ଦେବିନି। ଇ ବିଚରା ଦେଖ ଗୋ ଦଦା, କେନ୍ତା ଦିଶଲା ନ ଦେଖ ତ। ହେ ମତେ ସୁରୁ ପିଲା ଡାକୁଛନ୍ କେଁ? ଏ ଦୂତି ଦୂତି ବାଲି ମତେ ବିନୋଦିନୀ। ହଏ ଗୋ ଦୂତି ଦୂତି ବାଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ମାମୁ ଗା, ହେ ମତେ କଲେ କେନୁ ଡାକୁଛନ୍ କେଁ? ହେ ମତେ ବିଲମଣି ଡାକୁଛନ୍ କେଁ? ହେ ମତେ ବେନୁ ପାନି ଡାକୁଛନ୍ କେଁ? ହେ ଦୂତି ଦୂତି ବାଲି ମତେ ବିନୋଦିନୀ, ହେ ଗୋ ଦୂତି ଦୂତି ବାଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି, ନାଇଁ ପାରୁଛେଁ ଗୋ ଜାନି। ଇକାଲ ମୁହେଁ, ହେ ଦେ ମୋର୍ ଭେନେଇ ଆଇଛେ, କହିଦେମି ହେନ୍ତା ହେଲୁ ବଏଲେ। ମା ଗୋ, ମୋର୍ ଭେନେଇ କେ ବି ନାଇଁ ଡରୁଛେ ରେ, ଆଉ ଦେଖୁଛୁ। ସଡୁ ବଲବୁ। କାଲ ମୁହାଁ ଦେଖୁଛ ଭେନେଇ? ଆ ଦେଖ ତମର ଦେବେନ ଢୁଲିଆ କେ କାଁ ବଲଛି। ଯେ ମାମୁ ଗାଁ, ଯେନ୍ଟା କି ଆମର ସେ ଭେନେଇ ଆଉ ଗୁଟେ ଆଜ୍ଞା ଆସିକିରି ଆମର କଳାର ସମ୍ମାନ ରଖିଛନ୍ତି। ହଁ, ହଁ। ତାଙ୍କୁ ଆମର ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ, ମା ଦଶଭୁଜା ଲକ୍ଷ୍ମୀ ଠାକୁରାଣୀ, ହଁ। ଛତ୍ର ଘୋଡ଼େଇ ରଖିଦେବ ଦେଖ। ହରି ବୋଲ। ମୋର ଭେନେଇ ଯାଇ ଗଲେ ବି ସର୍ବ ଶୁଭରେ যাব ଦେଖ। ହରି ବୋଲ। ଆଉର ବାରେ। ହରି ବୋଲ। ମାମୁ ଗାଁ, ଜିମି ଜିମି ବାଲି ମୋର ମନଟା କହୁଛେ ଯେ ରାତ ବିକାଲ କେ ମଟର, ହେ ଗୋ ମାମୁ ରାତ ବିକାଲ କେ ମଟର। ନାଇଁ ଗଲା ସଦା ଦୁଃଖ ମନ ହେବା, ଗଲା କାନୁ ରଙ୍ଗା ଥର, ହେ ଗୋ ମାମୁ, ଗଲା କାନୁ ରଙ୍ଗା ଥର। ଜିମି ଜିମି ବାଲି ମୋର ମନଟା କହୁଛେ ଯେ ରାତ ବିକାଲ କେ ମଟର, ହେ ଗୋ ମାମୁ, ରାତ ବିକାଲ କେ ମଟର। ନାଇଁ ଗଲା ସଦା ଦୁଃଖ ମନ ହେବା, ଗଲା କାନୁ ରଙ୍ଗା ଥର, ହେ ଗୋ ମାମୁ, ଗଲା କାନୁ ରଙ୍ଗା ଥର। ହେ କଥା ଶୁନେ ମି ଆଜି ଜାନି ଜାନି, ହେ ଗୋ କଥା ଶୁନେ ମି ଇଟା ଜାନି ଜାନି ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି, ନାଇଁ ପାରୁଛେଁ ଗୋ ଜାନି। ଯେ ମାମୁ ଗୋ, ଯେନ୍ଟା କି ଆମର ସେ ଉମାକାନ୍ତ ଆଜ୍ଞା ଆସିକିରି ଆମର କଳାର ସମ୍ମାନ ରଖିଛନ୍ତି। ହଁ। ତାଙ୍କର ସହପରିବାରକ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ, ମା ଦଶଭୁଜା ଲକ୍ଷ୍ମୀ ଠାକୁରାଣୀ ସର୍ବ ଶୁଭରେ ରଖିଥନ୍ ବୋଲାନ୍ ଦେଖ। ହରି ବୋଲ। ଯାଇ ଗଲେ ବି ଜୟ ଯୁକ୍ତରେ ଯବଲାନ୍ ଦେଖ। ହରି ବୋଲ। ଆଉର ବାରେ, ହରି ବୋଲ। ଯେ ମାମୁ ଗାଁ, ହେ ପିଲା ନେଇକିରି ଅଲଗା କି କି ଥିଲେ କେନ୍ତା କରମି? ଅଲଗା ଯଦି କିଏ ହେଇଥିବା, ପଲେଇ ଆବୁ ଘରକେ। ଘରକେ ଆରାଇମି? ହଁ। କେନ୍ତା କରମି ଜାନିଛୁ? କେନ୍ତା? ହି ମାମୁ ଗାଁ, ଇ କୃଷ୍ଣ ନାମ ମାମୁ ଟୁଣେ ଧରିଥିଲେ ମୋର କାହାକେ ନାଇଁ ନ ଡର। ହଏ ଗୋ ମାମୁ କାହାକେ ନାଇଁ ନ ଡର। ତାକ ଲାଗି ସିନା ଦ୍ୱାପର ଯୁଗେ ଗୋ ହେଇଛେ ଜନମ ମୋର। ହଏ ଗୋ ମାମୁ ହେଇଛେ ଜନମ। ମା।